ସମସ୍ତ ଦର୍ଶକ ବନ୍ଧୁ ମାନକେ ଜୁହାର। ଆର୍ ଫେର୍ ସେ ଆପଣମାନଙ୍କର ଲାଗି ନୂଆ ଭିଡ଼ିଓଟେ ଆନିକରି ଆସିଛେଁ, ଯେନ୍ଟା କି ସୁନା ଦର ଯେନ୍ଟା କମିଛେ ନା ବଢ଼ିଛେ ସୁନା ଦର, ଯେନ୍ଟା କି ଆଜି ଜାଣିପାରମା। ଓ ଯେନ୍ଟା କି ବଲାଙ୍ଗୀରରେ ବର୍ତ୍ତମାନ ସୁନା ରେଟ୍ କାଣା ଅଛେ, ଆପଣମାନେ ଭିଡ଼ିଓ ମାଧ୍ୟମରେ, ଯେନ୍ଟା କି ଲାଇଭ୍ ଭିଡ଼ିଓ ମାଧ୍ୟମରେ ଆପଣମାନେ ଯେନ୍ଟା କି ଜାଣିପାରବେ। ଓ ଆପଣମାନେ ଦେଖିପାରୁଥିବେ ଗ୍ରାଫ୍ ଯେନ୍ଟା କି ଅଧିକ ଉପରକେ ବଢ଼ିଥିଲା ଓ ବର୍ତ୍ତମାନ ଯେନ୍ଟା କି ରେଟ୍ କମି ଆସୁଛେ। ଓ ଗ୍ରାଫ୍ ବି ଯେନ୍ଟା କି ଆପଣମାନକେ ଲାଇଭ୍ ଭିଡ଼ିଓ ମାଧ୍ୟମରେ ଆପଣମାନେ ଦେଖିପାରୁଥିବେ ଯେନ୍ଟା କି କମିଛେ। ଓ ଦେଖମା ଯେନ୍ଟା କି 22 କ୍ୟାରେଟ୍ ସୁନା ଓ 24 କ୍ୟାରେଟ୍ ସୁନା ଯେନ୍ଟା କି କେତେ ଅଛେ। ଆପଣମାନେ ଦେଖିପାରୁଥିବେ ଯେନ୍ଟା କି 1 ଗ୍ରାମକେ ଯେନ୍ଟା କି 8950 ଟଙ୍କା ଯେନ୍ଟା କି ଅଛେ 22 କ୍ୟାରେଟ୍ ସୁନା। ଦେଖୁନ୍, ଏନେ ଯେନ୍ଟା କି 22 କ୍ୟାରେଟ୍ ସୁନା 1 ଗ୍ରାମକେ 8950 ଟଙ୍କା ଅଛେ ଓ 10 ଗ୍ରାମକେ ଆପଣମାନକେ ଯେନ୍ଟା କି 89,000 ଯେନ୍ଟା କି 500 ଅଛେ। ଓ 24 କ୍ୟାରେଟ୍ ସୁନା ଯେନ୍ଟା କି 1 ଗ୍ରାମକେ ଆପଣମାନେ ଦେଖିପାରୁଥିବେ 9398 ଟଙ୍କା ଅଛେ ଓ 10 ଗ୍ରାମକେ 93,980 ଟଙ୍କା ପଡୁଛେ। ଓ ଆମେ ହିସାବ କରି ଆପଣମାନକେ ମୁଇଁ ଦେଖାମି, ଯେନ୍ଟା କି ଭିଡ଼ିଓ ଲାଇଭ୍ ଜାଣିପାରବେ। ଯେନ୍ଟା କି ଗୁଟେ ଭରିକେ ଯେନ୍ଟା କି 11.67 ରହୁଛେ। ଓ ଯଦି ଆମେ ଦେଖମା, 22 କ୍ୟାରେଟ୍ ସୁନା 8950 ରହୁଛେ ବୋଲେ 1.67 ଇଣ୍ଟୁ 8, ଯେନ୍ଟା କି ଆପଣମାନକେ 22 କ୍ୟାରେଟ୍ ସୁନା 1,04,357 ଟଙ୍କା ଆସୁଛେ। ଓ ଆମେ ଏବେ ଦେଖମା ଯେନ୍ଟା କି 24 କ୍ୟାରେଟ୍ ସୁନା, 24 କ୍ୟାରେଟ୍ ସୁନା ଯେନ୍ଟା କି 11.67କେ ଆପଣମାନକେ ଯେନ୍ଟା ଆସବା ବର୍ତ୍ତମାନ ରେଟ୍, ଯେନ୍ଟା କି ଆପଣମାନେ ଜାଣିପାରୁଛନ୍, 9398 ଟଙ୍କା ଯେନ୍ଟା କି ଲାଇଭ୍ ଦେଖଉଛେ, 9398, ଯେନ୍ଟା କି ଆପଣମାନକେ ବର୍ତ୍ତମାନ 24 କ୍ୟାରେଟ୍ ସୁନା ଯେନ୍ଟା କି 1,09,580 ଟଙ୍କା ଯେନ୍ଟା କି ଆପଣମାନେ ପାଇପାରବେ, ଯେନ୍ଟା କି ବଲାଙ୍ଗୀର ରେଟ୍ ଆପଣମାନେ ବର୍ତ୍ତମାନ ଲାଇଭ୍ ଭିଡ଼ିଓ ମାଧ୍ୟମରେ ଯେନ୍ଟା କି ଆପଣମାନେ ଜାଣିପାରୁଛନ୍। ଓ ଯଦି ଆମେ ବର୍ତ୍ତମାନ ଆପଣମାନକେ ମୁଇଁ ଭୁବନେଶ୍ୱର ଯଦି ରେଟ୍ ଦେଖାମି ବୋଇଲେ ବି ଆପଣମାନେ ଜାଣିପାରବେ। ଓ ଯଦି ଆପଣମାନେ ସୁନା କିଣବାକେ ଯାଉଛନ୍, କିଛି ପର୍ବପର୍ବାଣୀ ପଡ଼ିଥିବା, ସେ ହିସାବେ ଯଦି ଆପଣମାନେ ଯିବେ ଓ ସୁନା କିଣି ପାରବେ, ତ ଆପଣମାନକେ ଯେନ୍ଟା କି ବହୁତ କମ୍ ରେଟ୍ରେ ଯେନ୍ଟା କି ପାଇପାରବେ। ଓ ବର୍ତ୍ତମାନ ଯେନ୍ଟା କି ରେଟ୍ କମିଥିଲା ମଝିରେ, ଯେନ୍ଟା କି ଏବେ ବର୍ତ୍ତମାନ ବହୁତ ରେଟ୍ ବି ହାଇ ଅଛେ। ଓ ଆପଣମାନେ ନିଜେ ଲାଇଭ୍ ଭିଡ଼ିଓ ମାଧ୍ୟମରେ ଯେନ୍ଟା କି ଆପଣମାନେ ଜାଣିପାରୁଛନ୍। ଆପଣମାନେ ଦେଖିପାରୁଥିବେ ଯେନ୍ଟା କି ଭୁବନେଶ୍ୱରରେ ଯେନ୍ଟା କି 22 କ୍ୟାରେଟ୍ ସୁନା ଯେନ୍ଟା କି 9025 ଟଙ୍କା ଅଛେ। ଯଦି ଆମେ ହିସାବ କର୍ମା ବୋଇଲେ 11.67 ଇଣ୍ଟୁ 9025 ଟଙ୍କା, ଆପଣମାନକେ ଭୁବନେଶ୍ୱରରେ ଯେନ୍ଟା କି ରେଟ୍ 1,05,231 ଟଙ୍କା ଆସ୍ବା, ଯଦି ଆପଣମାନେ 22 କ୍ୟାରେଟ୍ ସୁନା କିଣବେ ବୋଇଲେ। ଓ 24 କ୍ୟାରେଟ୍ ସୁନା କିଣବେ ବୋଇଲେ, ଆପଣମାନେ 24 କ୍ୟାରେଟ୍ କିଣବେ ବୋଇଲେ 9846 ଟଙ୍କା ଯେନ୍ଟା କି ଅଛେ, 9846 ଟଙ୍କା। ଆପଣମାନକେ ଦେଖୁନ୍, ଯଦି ଭୁବନେଶ୍ୱରରେ କିଣବେ ବୋଇଲେ ବି 1,14,804 ଟଙ୍କା। ଯଦି ଆପଣମାନେ ଭୁବନେଶ୍ୱରରେ ବି ଯଦି ଅଛନ୍, ଯଦି ଓ ଇ ଭିଡ଼ିଓ ମାଧ୍ୟମରେ ଯଦି ଆପଣମାନେ ଦେଖୁଛନ୍ ବୋଇଲେ ଆପଣମାନକେ ବହୁତ ଶସ୍ତାନେ ପାଇବେ, ଯେନ୍ଟା କି 1,09,000 ଟଙ୍କାରେ ଯେନ୍ଟା କି 24 କ୍ୟାରେଟ୍ ସୁନା ଆପଣମାନେ ପିଓର ବିସ୍କୁଟ୍ ସୁନା ଆପଣମାନେ ଯେନ୍ଟା କି ପାଇପାରବେ ବା କିମ୍ବା ଗୋଲ୍ଡ ସିଲ୍ଡ ସୁନା ଯେନ୍ଟା କି ଆପଣମାନେ ପାଇପାରବେ। ବଲାଙ୍ଗୀରରେ କିଣୁନ୍ ଓ ଆପଣମାନଙ୍କର ଲାଗି ବହୁତ ସୁବିଧା ହେବା ଓ ଆପଣମାନେ ଲାଭ ପାଇପାରବେ। ଓ ଯଦି ପହଲାକୁ ଯଦି ଆମର ଚ୍ୟାନେଲ୍କେ ଆସୁଛନ୍, ଜରୁର କମେଣ୍ଟ କରବାର୍ ନାଇଁ ଭୁଲବେ। ନମସ୍କାର।